ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲସେ ଥିବେ। ଆଜିର ବ୍ଲଗ୍କେ ଚଲୁନ୍ ଷ୍ଟାର୍ଟ କର୍ମା। ରଞ୍ଜିତା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଇଟା ଦେଖୁନ୍, ସକାଲୁ ଇଟା ଉଠିକରି ମୁଇଁ ଇଟା ଘର୍ ଦୁଆର୍କେ ବନ୍ଧେଇ ଦଉଛେଁ। ଚାଲୁନ୍, ମୁଇଁ ଇଟା ଘର୍ ଦୁଆର୍କେ ବନ୍ଧେଇ ବୁନ୍ଧା ଦେସିଁ। ଆଜକେ ସକାଲର୍ କବା ତ ଅଧିକା ହେସି, ଆପଣମାନେ ବି ଜାନିଛନ୍। ଘର୍ ଦୁଆର୍ ବନ୍ଧା କରିକିନା ଘର୍ ଦୁଆର୍କେ ପୁଛିଦେମି। ହେଟା ମାନେ ଭିଡ଼ିଓ ନି କରି ଖାଲି ବନ୍ଧାଟା ଟିକେ ଭିଡ଼ିଓ କରିଦେଇଛେଁ। ଆଗକେ ଦେଖୁନ୍ କାଣା କାଣା କରୁଛେଁ ଯେ। ଭିଡ଼ିଓଟା ଯଦି ଭଲ୍ ଲାଗବା ବେଲେ ଲାଇକ୍ କରବେ, କମେଣ୍ଟ କରିକି ବତାବେ। ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଚଲୁନ୍, ଭିଡ଼ିଓକେ ଆଗକେ ଦେଖୁନ୍। ଇଟା ଦେଖୁନ୍, ଇଟା ହଉଛେ ପଦମ୍ ଫଲ୍। ଦେଖୁନ୍, ଗଲା ଭିଡ଼ିଓରେ ତ ଦେଖେଇଥିନି ଖାଲି ମୁଜି ନ। ଇଟା ଦେଖୁନ୍, ସେ ମୁଜିକେ ଇଟା ପଦମ୍ ଫଲ୍ ଠୁ କାଢୁଛନ୍। ଦେଖୁନ୍, କେନ୍ତା ମସ୍ତ ଦିଶୁଛେ ପଦମ୍ ଫଲ୍। ଏଥିରୁ ଇଟା ମୁଜି କାଢି ଦେସନ୍, ଇଟାକେ ଖାଏସନ୍। ଆପଣମାନେ ଦେଖିଥିବେ ସେ ଭିଡ଼ିଓ, ସବୁ ସେଥି କହିଛେଁ। ଇଟା ଦେଖୁନ୍, ରନ୍ଧା ଘରକେ ପଲେଇ ଆସିନ। ଆଉ ରନ୍ଧା ଘରେ କାଣା କାଣା ହଉଛେ ଦେଖୁନ୍। ଆଉ ଇଟା ଦେଖୁନ୍, ରନ୍ଧା ଘରେ ଇଟା ଉଇଲକେ ଭାଜି ଦଉଛେଁ। ଆଜି କର୍ମା ତରକାରୀ, ଖଡ଼ା ଆଲୁ ଚନା ତରକାରୀ। ଚାଲୁନ୍ ଦେଖୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଉ ଇଟା ଦେଖୁନ୍, ମସଲାକେ ଇଟା ଦେଇଦେନ। ଉଇଲା ଭାଜି ହେଇଗଲା କି ମସଲାକେ କଷିଦେମା। ମସଲାରେ ସାଙ୍ଗେ ହଲ୍ଦି ଟିକେ ଦେଇଦେମା, ମିର୍ଚା ଗୁଣ୍ଡ ଟିକେ ଦେମା, ନୁନ୍ ଦେଇଦେମା, ସିଝବା ହେତ୍କେ। ଟିକେ ସିଝିଗଲେ ପାତଲ୍ଘଣ୍ଟାକେ ଦେଇଦେମା। ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆଗକେ ଭଲ୍ ଭଲ୍ ଭିଡ଼ିଓ ଦେବାର୍ ଲାଗି ଚେଷ୍ଟା କରମି। ଭିଡ଼ିଓ କଣ୍ଟିନ୍ୟୁ କରୁନ୍ ଆରୁ ସପୋର୍ଟ କରୁନ୍। ଆପଣ ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର୍ ସାଙ୍ଗେ ଟିକେ ସେୟାର କରିଦଉନ୍। ଦେଖୁନ୍, ଇଟା ମସଲା କଷି ହେଇଗଲାନ। ଏଥିରେ ହେତ୍କେ ଯାହା କିଛି ସିଝେଇଛେଁ, ତାହାକେ ଦେଇଦେମା। ଏଟା ପାତଲ୍ଘଣ୍ଟା ଟିକେ ମୁଇଁ ଭଲସେ କେଚି ଦେଇଛେଁ। ବିଲି ଗଲେ ପାତଲ୍ଘଣ୍ଟା ଭଲ୍ ଲାଗ୍ସି। ପାତଲ୍ଘଣ୍ଟା ମୁଇଁ ଗ୍ରାଇଣ୍ଡର୍ ବି ଅଧା କରିଦେଇଥିନି। ଆଉ ଦେଖୁନ୍, ଆଲୁ, ବାଇଗନ୍, ଖଡ଼ା, ଚନାକେ ଦେଇଦେନ। ଦେଖୁନ୍, ମସ୍ତ ଦିଶୁଛେ, ଫୁଟିଯିବା, ଫୁଟିଗଲେ ରେଡ଼ି ହେଇଯିବା ଆମର୍ ତରକାରୀ। ଦେଖୁନ୍, ଏହାକେ ଫୁଟାମା, ଫୁଟିଗଲେ ହେବା। ଏଟା ଖାଲି ଲଗେଇ ଦେଇଛେଁ। ଦେଖୁନ୍, ଏଟା 4 ବଜେ ଏଟା ବାରିଆଡ଼େ ଆସିଥିନୁ। ଦେଖୁନ୍, ଆମର୍ ଆମ୍ ଗଛ୍ କେଡ଼େ କେଡ଼େ ଆମ୍ ହେଇଛେ ଦେଖୁନ୍। ଖାଲି ବଡ଼ ବଡ଼ଟା ଆମ୍ ପାଚଲାନ ଏଥର। ଆପଣମାନଙ୍କୁ ପାଚଲା ଆମ୍ ଭିଡ଼ିଓରେ ଦେଖାମି ଆର ଭିଡ଼ିଓରେ। ଏ ଭିଡ଼ିଓରେ ନି ଦେଖେନ। ଦେଖୁନ୍, କେଡ଼େ ଆମଟେ ଯେ, ବହୁତ ବଡ଼ ଆମଟେ। ତିନିଟାକେ କେଜେ ଡଗର ହେଇଯିବା ଏ ଆମ୍, ହେନ୍ତା ହେଡ଼େ ହେଡ଼େ ଆମ୍ ଏଟା ହେଇଛେ। ଦେଖୁନ୍, ଆପଣମାନଙ୍କୁ କେନ୍ତା ଲାଗୁଛେ କାଁ ଯେ କମେଣ୍ଟ କରବେ। ଆମ୍ ଗଛେ ବହୁତ ଭଲ୍ ପବନ ମାରସି ବେଲେ ଯାଇଥିନି ଆମ୍ ଗଛକେ ବେଲେ ଭିଡ଼ିଓ ଟିକେ କରିଦେଇଛେ ଆମ୍କେ ଦେଖିକନା। ଦେଖୁନ୍, ଏଟା ଫେନି ସନ୍ଧ୍ୟା ହେଇଗଲାନ, ସନ୍ଧ୍ୟାରେ ରାତିରେ ରାନ୍ଧୁଛୁଁ। ଆଜି ମାଛ ରାନ୍ଧମା। ଏଟା ଉଇଲକେ ଏଟା ଭାଜି ଦେଇକି ଏଟା ମସଲାକେ ଦେଇଦେନିନ। ଏଛେନ୍ ମସଲାକେ ଟିକେ ଭାଜିଦେମା, ଏଥିରେ ଦେଇଦେମା ହଲ୍ଦି ଗୁଣ୍ଡା, ନୁନ୍, ମିର୍ଚା ଗୁଣ୍ଡ, ଏନ୍ତା ତ ସବୁଥିରେ ଦେସନ୍। ଏଟା ମସଲା ଯେନ୍ତା କରସନ୍ ଆପଣମାନେ ବି ଜାନିଛନ୍, ଏନ୍ତା କଷିଦେମା। ହେଇଗଲେ ପାନି ଟିକେ ଦେବେ, ପାନି ଫୁଟିଗଲେ ଝୁରିକେ ଦେଇଦେମା। ଚାଲୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆପଣମାନେ ଏନ୍ଜୟ କରୁନ୍। ଠିକ୍ ଅଛି, ବାଏ। ଦେଖୁନ୍, ମାଛକେ ଦେଇଦେଲିନ, କେନ୍ତା ମସ୍ତ ଦିଶୁଛେ। ଇଟା ଫୁଟବାକେ ଛାଡ଼ିଦେମା, ନାଇଁ ଫୁଟବାର୍ ତାଲି। ଚାଲୁନ୍, ଭିଡିଓକେ ବି ଏଣ୍ଡ କରୁନ୍। ଆପଣମାନଙ୍କୁ ଯଦି ଟିକେ ବି ଭଲ୍ ଲାଗିଥିବା, ଲାଇକ୍ କରିକି କମେଣ୍ଟ କରବେ। ଚାଲୁନ୍, ବାଏ।